ହାଇ ଫ୍ରେଣ୍ଡସ୍ ମାନେ, ସମସ୍ତଙ୍କୁ ମୋର ଗୁଡ୍ ମର୍ଣ୍ଣିଂ। ଆଉ ବ୍ଲଗ୍ ଭିଡ଼ିଓରେ ତ ସେମିତି ପାଇଁ କିଛି ଫିଲ୍ଟର ନାଇଁ ଲଗାବାର। ତ ଫ୍ରେଣ୍ଡସ୍, ଏଇଟା ଦେଖୁଛ ଧାନ, ଏଇଟା ଧାନ ଆମର ବଡ଼ ବାପା ଘରେ କରିଛନ୍, ଆମର ତ ନାଇଁ କରବାର ବଲନ୍। ତ ଏଇଟା ଧାନ ବହୁତ ବଢ଼ିଆ ହେଇଛେ। ଆଉ ଆଜି ମୋର ଭିଡ଼ିଓ ବନାବାର କାରଣ ହଉଛେ, ତମେ ଏଇଟା ସବୁ ନଜାରା ଆମର ଦେଖୁଛ, ଇନ ଗୋଟେ ହାଇୱେ ରୋଡ଼ ଯିବା। ତ ଫ୍ରେଣ୍ଡସ୍, ମୁଇଁ ଗୋଟେ ଲେମ୍ବୁ ଗଛ ଜଗେଇଥିଲି। ଲେମ୍ବୁ ଗଛରେ କେତେ ବଡ଼ ହେଲା ତ ସେଟା ମୁଇଁ ନାଇଁ ଦେଖିଥି। ତ ଆପଣମାନେ ଦେଖୁଛନ୍, ଏଇଟା ଗୋଟେ ଜଗେଇଥିଲି, ଏତେ ବଡ଼ ହେଇଛେ। ଏଇଟା ଦେଖୁନ୍ ଲେମ୍ବୁ ଗଛ, ଏତେ ବଡ଼ ହେଲା ପରେ ଏଇ ପତର ମାନକେ କାଣା ଏଇଟା ଡିମାଣ୍ଡ ଲାଗିଯାଇଛେ କେନ୍ତା ଯେ ନାଇଁ ଜଣା ପଡ଼ବାର୍। ତ ଆପଣମାନେ ତ ଦେଖୁଥିବେ, ଏଇଟା ଖେତେ ଏକା ଜଗିଛେ, ହାଇୱେ ରୋଡ଼ ହେବା ବାଲା କି ନ ମୁଇଁ ସବୁ କିଛି ମୁଇଁ ଜଗି ଜଗା ଦଉଛେଁ। ତ ଏଇଟା କାଏଁଥିର୍ କାରଣେ ହଉଛେ ଯେ ଏଇଟା ଜଣା ନାଇଁ। ବାବାରେ ଫ୍ରେଣ୍ଡସ୍, ଦେଖ, ଦେଖୁ ଦେଖୁ କାଣା ନିକଲି ଗଲା ଏଇଟା। ଦେଖୁଥିବେ ଆପଣ, ବ୍ୟାକ୍ କ୍ୟାମେରା ଦେସି, ବ୍ୟାକ୍ କ୍ୟାମେରାରେ ଦେଖାସି, ବ୍ୟାକ୍ କ୍ୟାମେରାରେ। ଇ କିଡ଼ାର୍ ଲାଗି ଏଖା ଇ ଲେମ୍ବୁ ଗଛ ଏନ୍ତା ହେଇଯାଉଛେ। ଦେଖୁନ୍, ଏଇଟା ନାଇଁ ହେଲେ କେତେ ଭଲ୍ ହେଇଥିଲା ଲେମ୍ବୁ ଗଛ। ତ ଏଇଟା କିଡ଼ା ଲାଗି ଏଖା ଏ। କିଡ଼ା ତମକେ ଇନ ଏଖା କିଡ଼ା ଅଛେ, ଦେଖ ଏଇଟା। ଦେଖୁଛ, ପତର୍ ସେନ ଜଣା ବି ନାଇଁ ପଡ଼ବାର୍, ଫୋକସ୍ ହେଇଯାଉଛେ। ଆପଣମାନେ ଦେଖୁଥିବେ, ଦେଖ କେତେ ବଡ଼ କିଡ଼ା ଦେଖ, କେତେ ବଡ଼ କିଡ଼ା। ଦେଖ, ଏଇ କିଡ଼ା ଏଖା ଲେମ୍ବୁ ଗଛକେ ଖରାପ କରୁଛେ, ନାଇଁ ହେଲେ ଏତେ କେତେ ବଡ଼ ହେଇଥିତା ବି ଲେମ୍ବୁ ଗଛ। ଦେଖୁନ୍ କେତେ ବଡ଼ ହେଇଥିଲା ନା, ତଲନୁ ଦେଖାଲେ କେତେ ବଡ଼ ଅଛେ, ତଲନୁ ଦେଖାଲେ କେତେ ବଡ଼ ହେଇଛେ। ତ ଏଇ କିଡ଼ା ଲାଗି, କିଡ଼ାକେ ଆଜି ଭାଙ୍ଗି କରି ନେମା। କିଡ଼ାକେ ଘୁଚାମା ଖାନ୍। ଦେଖୁନ୍ ଆପଣମାନେ, ଏତେ ବଡ଼ କିଡ଼ା। ଦେଖୁଛ କେତେ ବଡ଼ କିଡ଼ା। ତ କ୍ୟାମେରା ଧରବା ଲାଗି ତ ଲୋକ୍ ନି ନା, ଉଲ୍ଟା ପୁଲ୍ଟା ହେଇଯାଉଛେ। ତ ଏତେ ବଡ଼ କିଡ଼ାରେ ଦେଖ, ଲେମ୍ବୁ ଗଛକେ କେନ୍ତା କରି ଫିଙ୍ଗି ଦେବା। ସବୁ ଫିଙ୍ଗିଦେଲି। ଆଉ ପତର୍ ପୁରା ଖରାପ କରିଦେଇଛେ, ବୁଡ଼ସା କିଡ଼ା କାଁ କାଣା ମାନେ ଅଛେ। ସବୁ କାଁ କାଁ ପତର୍ ମାନେ ରହିଯାଇଛେ ପୁରା କିଡ଼ା ମାନେ ଏଇଟା। ନାଇଁ ହେଲେ ଏତ୍କି ବେଲ୍ କେତେ ବଡ଼ ହେଇଥିତା ବି। ଏତେ ବଡ଼ ବଢ଼ବା ଲାଗି କେତେବେଲେ ବଢ଼ିଥିତା ବି, କେତେ ବଡ଼ ବଢ଼ିଥିତା ବି ଏଇଟା। ତମେ ଦେଖୁଥିବ, ଏଇଟା ସବୁ ପତର୍ ମାନକେ ପୁରା ଖାଇ ଦେଇଛେ। ତ ଫ୍ରେଣ୍ଡସ୍ ମାନେ, ଭିଡ଼ିଓ କେନ୍ତା ଲାଗୁଛେ, ଭିଡ଼ିଓକେ ଲାଇକ୍ କରିଦେବ। ଆଜି ଗୋଟେ ଗଛ ଗୋଟେ ବଚିତ ହେଇଗଲା ଗୋଟେ କିଡ଼ାରନୁ। ଆସଲି ବୋଲି ଦେଖଲି ବୋଲି, ଆର୍ ନାଇଁ ଦେଖିଥିଲେ ତ ନାଇଁ ନା ବି। ଗାଦି କରି ଯାଉଥିଲି ଆର୍ ଦେଖଲି ଏଇଟା କିଡ଼ା ଲାଗିଥିଲା। ତ ଦେଖ, ବାହାରେ ଗୋଟେ ଅଲଗା ନା ହୋ, ବାହାରେ ଯେତେ ଭଲ୍ ଲାଗ୍ସି ଯେ ଭିଡ଼େ ଦେଖ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ ଗୋଟେ କରିଦେବ।